Welcome to my new vlog. ତ ଆଜିର ଦିନଟା ସୋମବାର ଦିନେ, ତ ଆମେ ଯାଇଥିଲୁ ପାଏନ୍ ଢାଲି, ଯେନ୍ କାଁ କହେସନ୍ ଗୁଟେ ଆମର୍ ଇ ବ୍ରଜରାଜନଗର ପାଖେ ଅଛେ ଗୁଟେ, ହେନ୍କେ ଲିଙ୍ଗ୍ ପୁଟିଛନ୍। ତ ହେନ୍କେ ଯାଇଥିଲୁ ଆମେ ପାଏନ୍ ଢଲେଇ। ତ ସେନ ପାଏନ୍ ଢଲାଲୁ ବେଲେ ମୁଇଁ ଢଲାଲା ବେଲେ ମୋର୍ ନଡ଼ିଆଟା କୁହା ବାହାରଲା। ତ ଚାଲ, ବେଶୀ ବକର୍ ବକର୍ ନି କରି ଭିଡିଓକେ ଚାଲ ଦେଖମା। ତ ଫାଇନାଲି ଆମେ ମନ୍ଦିର୍କେ ପଲେଇ ଆଇଛୁଁ, ଆଉ ଏଖେନ୍ ପାଏନ୍ ଢାଲମୁ ଆଉ ଅଲଗା ଦି ବୁଲି ଯିମୁ। ତ ଚାଲ, ଆଗରି ଦେଖମା। अभी तो करके आया तेरे सामने। हाँ? ଦେଖି ପାରୁଥିବ ତ, ବର୍ଷା ହେଇଗଲା। ଏଖେନ୍ ପାଏନ୍ ଢଲାମୁ ଆଉ ଫେର୍ ବୁଲି ଯିମୁ। ତ ଚାଲ, ଆଗରି ଦେଖମା। सत्य है ईश्वर, शिव है जीवन, सुंदर ये संसार है, तीनों लोक हैं तुझ में, तेरी माया अपरंपार है। मन मेरा मंदिर, शिव मेरी पूजा। मन मेरा मंदिर, शिव मेरी पूजा, शिव से बड़ा नहीं कोई दूजा। बोल सत्यम शिवम, बोल तू सुंदरम, मन मेरे शिव की महिमा के गुण गाए जा। मन मेरा मंदिर, शिव मेरी पूजा, शिव से बड़ा नहीं कोई दूजा। बोल सत्यम शिवम, बोल तू सुंदरम, मन मेरे शिव की महिमा के गुण गाए जा। मन मेरा मंदिर, शिव। ଆଉ ଭିଡିଓଟା ଏତେ ଥିଲା। ଯଦି ଭଲ୍ ଲାଗଲା ବେଲେ ଲାଇକ୍, ସେୟାର, କମେଣ୍ଟ କରବାର୍ କେ ନି ଭୁଲବେ। Thank you.